ଆର୍ ଯମପୁରକେ ଯାଇ ସୁଖେ ରହେତି। ହେ ଯମପୁରେ ହେଲେ ଯାଏତି ଯେ ସୁଖେ ରଖତେ ମତେ। ଏନ୍ତା କେନ୍ତା କହୁଛ ଗୋ ବାବୁ? ଏ ଦେଖ ଦିହି ମୁଡ୍ ଯଉଛେ ଥରି ଗୋ। କେନ୍ ଭାଇ ଖାଇ ପାଗଲ ହଉଛ ଯେ ବୁଆ? କେନ୍ ଭାଇ ଖାଇ ବୋଲୁଛ? ଦେଖେଇଦେମି। ଦେଖ ତ, ଦେଖ। ସତେ କାଁ? ହଁ। ଦେଖିଛେ ନବଯୁବା ଧାଙ୍ଗିରି। ଦେଖ, ଫେରୁ ହେଇଗଲାଣି ଏବେ। ଏ ଖାକେ ଗରିଆ ଧରି ଆଉଥୁସି ଚାଲି ଗୋ। ସଖା, ମତେ କହୁଛ, ମୁଇଁ କାଇଁ ଜାନେ ମାହାଜି ମାନଙ୍କର କଥା। ଦେଖିଛ ପରେ ଜାନବ। ଏ ଖାକେ ଗରିଆ ଧରି ଆଉଥିଲେ ଚାଲି ଗୋ। ଆଗୋ ବାବୁ, ହେ ତୁମର ମୁଲା ଆଙ୍ଗୁନ ଘା ହେଇଛେ। ଆଗୋ। ତୁମର ମୁଲା ଆଙ୍ଗୁନ ଘା ହେଇଛେ। ପୁରା ଗଜଗମନି ଚାଲି। ଏଇଟା ଚାଲୁଛ ଯେ। ଏ ଖାକେ ଗରିଆ ଧରି ଯାଉଥିଲା ଚାଲି ରେ। ଖାକେ ଗରିଆ ଧରି ଯାଉଥିଲା ଚାଲି ରେ। ଏ ସେ ଗୋପପୁର ସୁନ୍ଦରୀ, ହଁ ସେ ଗୋପପୁର ଧାଙ୍ଗିରୀ। ଦୂତୀ ଗୋ। ଦେଖ ତ, ହସି ଦେଖ ତ, ହେଁ? ଆର୍ କେନ୍ତାଟା ପିନ୍ଧିଥିଲେ କାଣା ଜାନିଛ କାଁ? ପାଟ ଶାଢ଼ୀ ଗୁଟେ ପିନ୍ଧିଥିଲେ ମାଇ, ଦିହା ଯାଉଥିଲା ଜଡ଼ି, ପାଗଳ ପିନ୍ଧିଥିଲେ କୁଚ ମାରି। ପାଟ ଶାଢ଼ୀ ଗୁଟେ ପିନ୍ଧିଥିଲେ ମାଇ, ଦିହା ଯାଉଥିଲା ଜଡ଼ି, ପାଗଳ ପିନ୍ଧିଥିଲେ କୁଚ ମାରି। ଗୋ ତାକର ଟିକିଲି ଚେପେନା ନାକର ନଥଗୁନା ଦୁରୁ ହଉଥିଲା ବାରି। କେନ୍ତାଟା ପିନ୍ଧିଥିଲେ ଯେ ଗୋ? ହଏ ଗୋ ଦୂତୀ। ତାକର ଟିକିଲି ଚେପେନା ନାକର ନଥଗୁନା ହେ ଦୁରୁ ହଉଥିଲା ବାରି। ସତେ? ଗାଲ ଦୁଇଟା ଟୁମକୁ ଟୁମା ହେଇଛେ। କାକୁ? ଆର୍ ବାଲ୍ ଦୁରା ତାକର ଲେଡ଼ିରେ ପଡୁଛେ। ତମର ନୁ ବି ଜହ ଅଛେ ତାକର। ଆର୍ କେନ୍ତା ହେଇଥିଲେ ଜାନିଛ କାଁ? ଏନ୍ତା ବତରା କଲା ଟିକାଟେ ମାଖିଥିଲେ ଟିକିଲିଟେ ଯେ ଦୁରିଆରୁ ଦେଖିଲେ ବି ଚକମକେଇ ଯାଉଥାଏ। ତୁମେ ତାକର ସାମାନ ପତରକେ ଭଲ ପାଉଛ କି ତାହାକେ ଭଲ ପାଉଛ? ଦେଖିଛେଁ ବୋଲଛେଁ। ଗାଲ ଦିଟା ଟୁମକୁ ଟୁମା ହେଇଛେ, ବାଲ୍ ଦୁରା ତାକର ଅଁଟେ ପଡୁଛେ। ଗାଲ ଦିଟା ଟୁମକୁ ଟୁମା ହେଇଛେ, ବାଲ୍ ଦୁରା ତାକର ଅଁଟେ ପଡୁଛେ। ସେଟା ଦେଖି ମନ, ସେଟା ଦେଖି ମନ, ସେଟା ଦେଖି ମନ ଗଲା ଡୁରି ଗୋ। ଦୂତୀ ଗୋ, ଦେଖିଛେ ନବଯୁବା ଧାଙ୍ଗିରେ, ଏ ଖାକେ ଗରିଆ ଧରି ଯାଉଥିଲା ଚାଲିରେ। ଖାକେ ଗରିଆ, ଖାକେ ଗରିଆ ଧରି ଯାଉଥିଲା ଚାଲିରେ। ଏ ସେ ଗୋପପୁର ଧାଙ୍ଗିରି, ହଁ ସେ ଗୋପପୁର ସୁନ୍ଦରୀ। ଏ ପିଲା। ବାରି ବୁଢ଼ା ହେଇଗଲେ। କେହି ମାଝି ଯୁଗଲା, କେହି ମନୁଷ ପିଲା ବୋ। ଦେଖ ତ। ହାତ ବଜେଇ ଦଉଛ? ଆଗୋ। କାଣା? ଚିପି ଦେଲା କିଆଁ କରବାର, ତମେ ଫେର୍ ଆମର ନିକେ ଆସ ଲାଗି। ହଁ, କେନ୍ତା ହେଲା? ହାଇଟ୍ ଦେଖୁଛ କି, ହାଇଟ୍ ଦେଖୁଛ କି? ଏ ବାଃ। ସତରେ 6 ଫୁଟ 3 ଇଞ୍ଚ ଅଛନ୍ ଦୂତୀ ଘରେ। ମୁକୁଟ ଲାଗି ତ ଡେଙ୍ଗା ଦିଶୁଛ ଗୋ। ସତେ କାଁ? ପରିବାର ଲାଗି। ଯେ ଦୂତୀ ଗୋ। କାଁ ହେଲା? ଯଶୋନା, ମୋର୍ ରାନୀ ପରେ, ମୋର୍ ଧନ ପରେ, ମୋର୍ ଗେହ୍ଲେଇ ପରେ, ସେ ମୋର୍ ମାଇକେ ଟିକେ ଆନିଦବ। ମୋର୍ ମାଇକେ ବେଲେ ମୁଇଁ ବୁଝି ନାଇଁ ପାରଲି। ମୋର୍ ମାଇ ବେଲେ ବୁଝି ନାଇଁ ପାରଲ? ସେ ମୋର୍ ଟିକଲି ମାଖି ନତ ପିନ୍ଧି, ସେ ମୋର୍ ଝାଜଗୁରି ସପୁର ମୁହିଁ ମାଇକେ ଟିକେ ଆନିଦବ। ମାଇ ବେଲେ କେନ୍ ମାଇ ଗୋ? ସେ ମୋର୍ ରାଧା ମାଇ। ଏ ବୁଆ, ଘର ଭାସିଗଲା ରେ। କାଁ ବୋଇଲେ ଗୋ? ତାକର ପରେ ରାଧା ମାଇକେ ହେନ୍ତେ ଦେଖ ତ। ଏ ବାବୁ। ଲାଜ ନାଇଁ, ସରମ ନାଇଁ ଯେ। ରାଧାକେ ତମେ କାଁ ବୋଲସ? ରାଧାକେ? ହଁ, କାଁ ବୋଲସ ଜାନିଛୁ? ହଁ, ହଁ। କାକି ଶାଶ ବୋଲଛୁ କାହିଁ ରେ? ହଏ, କାକି ଶାଶ ପରେ ବୋଲସି ଭଗବାନ। ରାଧାକେ ମୁଇଁ ମାଇ ବୋଲସି। ଏଇଟା ସେ ରାଧା। ଆର୍ ହେ ମୋର୍ ମାଇକେ ଦେଖଲା ବେଲେ ମତେ ଭାଇ ଲାଗି। ଦେଖ ତ, ଓଲା ଯୋଗିଆକେ, ହଁ? ବୁଆ ଦେଖ, ଛି, ଆଉ ପିଟନ ପଡ଼ବା। ଏଚ୍ ଲାଷ୍ଟ, ଏଚ୍ ମାରି ପକାବି, କେ ଦେଖିଛୁ? ମର୍ଡର କରବୁ। କେନ୍ତା ସେ? ଏ ମୁଇଁ ମରି ଯିମି, ମରି ଯିମି ଗୋ ଦୂତୀ ମୋହରା ଖାଇ। ସତ ନାଇଁ ପାଲେ, ସତ ନାଇଁ ପାଲେ, ସପୁର ମୁହିଁ ଗୋ ଧନ ଚାରି ଥା ତୁଇ। ଏ ମୁଇଁ ମରି ଯିମି, ଇ ଜୀବନ ହାରି ଦେମି, ହାରି ଦେମି ଗୋ ଧନ ମୋହରା ଖାଇ। କଥାଟେ କହେମି, ନାଇଁ ମରବ। ଆଗୋ ଅଲଗାଟା ଆନିଦେମି କେଁ? କାଣା? ଅଲଗାଟା ଆନିଦେଲେ ଚଲବା? କାଣା? ଅଲଗାଟା ଗୁଟେ ଭଲ ପାଇବାଟା ଆନିଦେମି କେଁ? ନାଇଁ ହେଇପାରେ। ନାଇଁ ହେଇପାରେ। ମୋର୍ ରାଧା ମାଇ ଏକା ମତେ ଦରକାର। ଏ ବାବଲେ ଜଗ, ମୁଇଁ ଘୁଚ ହାଡ଼କେ, ମୁଇଁ ନି ପାରେ ବୁଆ। ଏ ମୁଇଁ ମରି ଯିମି, ମରି ଯିମି ଗୋ ଧନ ମୋହରା ଖାଇ। ମରିଯ, ମରିଯ। ଟିକେ ବି ଲୋଭ ନି କରବାର। ଯା ଜୀବନ। ଆଗୋ ବାବୁ, ହେନ୍ତା ନାଇଁ କର ଗୋ। ଆଗୋ ବାବୁ, ହେନ୍ତା ନାଇଁ କର। ଅଲଗାଟାକେ ବି ଭଲ ପାଇବାର ଚେଷ୍ଟା କର। ନାଇଁ ହେଇପାରେ। ଏ ମୁଇଁ ମରି ଯିମି, ମରି ଯିମି ଗୋ ଧନ ମୋହରା ଖାଇ। ସତେ ନାଇଁ ପାଲେ ସେ ରାଧା ରାଇ ଗୋ, ଦୂତୀ ଜାନିଥା ତୁଇ ସତ୍ କହୁଛେଁ ମୁଇଁ। ଦୂତୀ ଗୋ, କାଏଁଥି ଲାଗି ଏନ୍ତା ହଉଛେ ଜାନିଛ? କାଏଁଥି ଲାଗି ଗୋ? ଆର୍ ବିନା ଜିଣା ବଚନ ତାର, ଆର୍ ବିନା ଜିଣା ବଚନ ତାର, ବୟସ ଲବ ତାହାର ଗୋ, ହଉଥିବା 16-17। କାଁ ବୋଇଲେ ଗୋ? 16-17। ସଖା ହୋ, ବାବୁରେ ବାବା, ମୋର ଇଆଡ଼େ ଟିକେ ଧ୍ୟାନ ଦେତେ ବୋଲେ ଭଲ, ଭଲ, ଟିକେ କମ୍ କରିଦିଅ, ଜଷ୍ଟ ଟିକେ କମ୍। ତାର ବୟସଟା 16-17। ହଉଥିଲେ 16 କି 17 ହଉଥିବ। ଏ ବୁଆ, ତୁଇ 16-17 ଲୋକକେ ବିହା ହେବୁ? ଦେଖ ତ ତୁମେ, 16-17 ବୟସ। ସଜନୀ, ହଁ। ଯା ଗୁଟେ କାମ କର, ଏଗାର ଅଙ୍ଗନବାଡ଼ି କହବ ଯା, କେସ୍ କର୍ମା। ଆଗୋ ବାବୁ, ହଁ। 18ରୁ ଉପରକେ ବିହା ହେସନ୍। ହଁ। ଆର୍ 16-17 ବୟସରେ ନାଇଁ ବିହା ହୁଅନ୍। ଯା। ତମକୁ ଇ ଗାଁ ଲୋକ କାଁ ବୋଲବେ? ଅଙ୍ଗନବାଡ଼ିକେ କହିଦେଲେ ଥାନା ବାଲା ନେବା, କୁର୍କୁଟା କରି ମାରବା ଭିତରେ। ଶୁନ୍ ନାଇଁ ପାଏବା। ଅଙ୍ଗନବାଡ଼ି କହିଦେମୁ। ଦେଖ ତ, ନାବାଲିକ ଝିଅକେ ବିହା ହେବାରକେ ଚାହୁଁଛ? ଦେଖ। 16-17। ଏ ବୁଆ, ତୁଇ କେସ୍ ରେ ଜେଲ୍ ଯିବୁ ପିଲା, ଜେଲ୍ ଯିବୁ। ତୁଇ ପୁରା ଅଙ୍ଗନବାଡ଼ି ଗାଁ କହିଦେବେ। ଠିକ୍ ହେ, ତୁମର ଦିମାଗ ନାଇଁ ନା ଗୋ। ମତେ ହେଲେ ଆରେ ସେ ମୂଲ୍ୟ ନିଧି ଗୋ। ଆରେ ସେ ମୂଲ୍ୟ ନିଧି ଗୋ। ଦୂତୀ ଗଢ଼ିଛେ କେନ୍ ବିଧି। ନି ଦେଖ ତୁଇ କୁହା ଦାତୁ। ଦେଖିଦେଲେ ମନ କୁଣ୍ଡେ ବୁଲାଇ। ଗୁଲଗୁଲା ଲାଗ୍ସି ଘେ ଘେ। ତାର ଜୀବନ। ଆର୍ ଦେଖିଦେଲେ ମନକୁ ନିଏ ଭୁଲାଇ ଗୋ। ଏ ମୁଇଁ ମରି ଯିମି, ମରି ଯିମି ଗୋ, ରାନୀ ମୋହରା ଖାଇ। କାକେ ବଦନାମ କର? କରବୁ ରେ ପୁଅ? ଆରେ ବୁଆ, ଏନ୍ତା। ସଜନୀ, ବାବୁ ଆର୍ ନି ମାନେ ନା, ପୁରା ପାଗଳ, ପୁରା ପାଗଳ। ଯଦି ଆଜି ତମେ ମତେ ଇ ମହାସମୁଦ୍ରରୁ ପାର ନାଇଁ କରବ, ମୋର୍ ଜୀବନକେ ମୁଇଁ ପୁରା ହାରି ଦେମି। ସଜନୀ। ଦୂତୀ ଗୋ, ହେ ମୁଇଁ ମରି ଯିମି, ମରି ଯିମି ଗୋ ଧନ ମୋହରା ସୁନା ମୋହରା ଖାଇ। କାଁ ହେଲା ଗୋ ମାଖନୁ? ମାଖନୁ? କାଁ ହେଲା ଗୋ ଡେଙ୍ଗୁ? କାଣା ଖାଇବାରଟା? ଭ୍ୟାକସିନ୍। ଆଉ କେନ୍ତା ହେଲା ଗୋ? ଦୂତୀ ଗୋ। ହଁ, ହଁ। ଆର୍ କାଣା କାଣା ଦେଖିଛେ ଜାନିଛ କାଁ? ଆର୍ କୁଚି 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 ତାର୍ ବାଲ। କୁଚକୁଚି ବାଲ। କୁଚକୁଚିଆ ବାଲ। ଆରୁ? କହିଦେ। ଆର୍ କାନେ ଶୋଭା ତାର୍ କାନ ଫୁଲ ରେ। କହି ଦଉଥିନି। ଛିଡ଼ିଗଲା କା ସଜନୀ? ଦେଖ, ଦେଖ, କାନଗୁଆ ହେଲେ, କାନ ଏନ୍ତା ଘିଚୁଛନ୍। ହେଟା କହି ଦଉଥିନି। ସହି ନି ପାରବାରି। ହେଟା କାନେ କର୍ଣ୍ଣ ଫୁଲ ପିନ୍ଧିଥିଲେ ବୋଲିକରି କହି ଦଉଥିନି। ଯେ ମୋର୍ କାନ ଫୁଲଟା ଦେଖ ତ, 10,000 ଟଙ୍କା ଦେଇଛ, ଘିଚି ଦେବାରଟା। କେତେ ଗୋ? 10,000। ବାଇ, ଫେରି ବାଲା ନୁ। ବାଲ ମୁଡ଼େ ଦେଇଛେ 10,000। ଦୂତୀ ଗୋ, ଆର୍ କୁଚି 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 ତାର୍ ବାଲ। ଏ କାନେ ଶୋଭା ତାର୍ କାନ ଫୁଲ ରେ, କାନେ ଶୋଭା ତାର୍ କାନ ଫୁଲ, ପାଦେ ରୁନୁ ଝୁନୁ ପାୟଲ, ଆଖି ନେ କୋୟଲ କରେ ଝଲମଲ। ସଖା, ମୋର୍ ରାଧା ମାଇ ଆଖି ନେ କଜଲ ଟିକେ ଲଗେଇଥିସନ୍ ଯେ, ମୀନ ନୟନୀ ଭଲିଆ ଦିଶୁଥିସନ୍। ପୁରା। ମୁହଁ ବାଗି। ହାଁ? ସଜନା ମୁହଁ, ଝୁରି ମୁହଁ ବାଗି। ମୋର୍ ନ ବି ଅସୁନ୍ଦର ଏକ ଅଛେ। ତମେ କା ସୁନ୍ଦରୀ ସୁନ୍ଦରୀ ବୋଲଛ ଗୋ ଦୂତୀ? ହାଁ? ଇମାନେ ବଡ଼େ ସୁନ୍ଦରୀ ଅଛନ୍ ଦେଖ। ଆଗୋ, ମୋର୍ ନ ବି ଏକ ଶୁନ ତ। ହାଁ? ମୋର୍ ରାଧା ମାଇ ଯଦି, ସତ୍ କହି ଦଉଛେଁ, ଆଖି କଜଲ ଟିକେ ଲଗେଇଥିବେ ହେଲେ କେତନି କେତେ ସୁନ୍ଦର ଦିଶସନ୍। ମୋର୍ ଆଗ ନି ଦିଶବା। ହେଲେ ଦୂତୀକେ ଦେଖ ତ, ଆଖି କଜଲ ଲଗେଇଛନ୍ ଯେ ଚିପରା ବାହାରଲା ବାଗିର ଦିଶୁଛେ ଯେ। ଏ ପିଲା। ହଁ, ହଁ। ଦୂତୀ ପରେ ରାଧା ପରେ ଆର୍ ସୁନ୍ଦରୀ ବୋଲଛେ, ଦେଖ ତ ବୋ। କା ସୁନ୍ଦରୀ ସୁନ୍ଦରୀ ରେ? ରାଧା। ଆଗୋ, ମୋର୍ ରାଧା ମାଇ ଯେନ୍, ହେ ଯମୁନା କୂଲେ ଗାଧସନ୍ ଯେନ୍, ହଁ, କେନ୍ତା ହେସି? ଯେନ୍ ଘାଟେ ଯେନ୍ ତାକର୍ ଇ ଲେଡ଼ିକେ ଯେନ୍ ରେତି ହେସନ୍, ହେ ମଇଲା ଥୁପେ ଯେନ୍ ନି ବାହାରସି କାଁ, ହେତିର୍ ସରି ନି ହୁଅ ତମେ। ଏ ବାବା, ବାବା। ହେତିର୍ ସରି। ଦେଖ ରେ, ଦୁଇଟାର୍ ମା ଅଛେ ଯେ କାଁ ହେଲା? ବକ୍ ବକ୍ ଜଲୁଛେ, ଜାନଲ ତ? ମୋର୍ ହାଡ଼େ ରସ୍ ଅଛେ, ଦେଖି ନାଇଁ ପାରବା? ହାଡ଼େ ରସ୍। ବେଲେ ବୁଢ଼ା ମାନେ, ପିଲା ମାନେ ପାଗଲ ହେଇଯିବେ। ଟିକେ ବୁଢ଼ୀ ନି, ବୁଢ଼ୀ ଭଳିଆ ନି ଦିଶବାର। ହାଁ? ସଖା? ଆର୍ ମତେ ବାନି ନା, ଇ ଦୂତୀ ବୁଢ଼ୀର ଆର୍ ଆମର୍ ଯବାନୀ ଅଛେ ତା? ଦୂତୀ ତ ଖତର ବୁଢ଼ୀ ହେଇଗଲେ ନା ବୋ। ଆଗୋ ବାବୁ, ହେନ୍ତା ନି କବ। ଟୁପେ ପାଉଡର ମାଖି ଦେମି ଯେ ଟୁକେଲ ବି ଫେଲ ହେଇଯିବା। ସତେ? ହଁ। ହେନ୍ତା କାଁ? ଏ ତାର୍ ଆଖି ନେ କଜଲ ରେ, ତାର୍ କପାଲେ ସିନ୍ଦୁର। ଏ ତାର୍ ଆଖି ନେ କଜଲ ରେ, କପାଲେ ସିନ୍ଦୁର। କପାଲେ ସିନ୍ଦୁର। ହଇ, ହଇ। ସେହି ନିହାଲ ପଟେଲ ଆଜ୍ଞା କୃଷ୍ଣ କଳାରେ ମନମୁଗ୍ଧ ହେଇକରି କିଛି ଭାରତ ମୁଦ୍ରା ଅର୍ପଣ କରୁଛନ୍। ତାଙ୍କୁ ମା ଠାକୁରାଣୀ, ମା ଆଦିଶକ୍ତି, ମା ଦକ୍ଷିଣ କାଳୀ, ମା ସୁରେଶ୍ୱରୀ, ମା ଜଗତ ଜନନୀ, ମା ଘଣ୍ଟେଶ୍ୱରୀ ଘଣ୍ଟ ଘୋଡ଼ାଇ ରଖିଥାନ୍ତୁ। ଅଲେନ୍ଦେ କବା। ହରି ହରି ବୋଲ। ଦୂତୀ ଗୋ। ହଇ ଗୋ। ଆର୍ ଦେଖି ଦେଲେ ମନକୁ ନିଏ ଭୁଲାଇ, ନିଏ ଭୁଲାଇ ଗୋ। ଦେଖି ଦେଲେ ମନକୁ ନିଏ ଭୁଲାଇ। ଏ ମୁଇଁ ମରି ଯିମି, ଇ ଜୀବନ ହାରି ଦେମି, ହାରି ଦେମି ଗୋ ଧନ ମୋହରା ଖାଇ। ପିଲା। ଆଜି ଛାଡ଼େ ନାଇଁ। ନାଇଁ ଛାଡ଼େ, କାଣା ହେଇଗଲା? ନାଇଁ ହୁଏ। କେନ୍ତା ହଉଛ ଗୋ ବାବୁ? ନାଇଁ ଛାଡ଼େ। ଏ ବାଦେ ଛାଡ଼ ଗୋ। ନାଇଁ ଯିମି ପରା ଯାକୁ ଛାଡ଼ମି। ଏ ବୁଆ, ଆଗୋ ବାବୁ, ଆନି ଦେମି ଗୋ। ସତେ? ନାଇଁ କହନ ପିଲା, କେତେ ଔଷଧ ଲାଗୁଛେ ଯେ? ମତେ ପୁରା ମିଠା ଖାଇଲା ଭଳିଆ ଲାଗୁଛେ। ମତେ ଗୁଟେ ପୁଷ୍ପନି ତିହାର ମାରଲା ଭଳିଆ ଲାଗଲା ରେ ପୁଅ। ସତେ? ମା କସମ। ଦେଖ ତ ଦେଖ, କେତେ ଦୂର ଗଲେ ରେ। ଆନୁଥିବେ ନି? ଆରେ। ମିଠା, ଖ ମିଠା ହୋଇ ଯାଇ ନାଇଁ ପାରେ, ଠକି ଦେଲି। କଚା କୁହୁ କେ ରେ, କଚା କୁହୁ। ଏନ୍ତା ଲୋକକେ ଭରସା ନାଇଁ। ନାଇଁ ଯୋ। ପିଲା। ଇଟା ଆମର ଦୁତି ନାଇଁ ହେଇଥିବେ, ପଶୁରାମା। ସଖା ହୋ। କାଁ ବୋଲେ? ସଖା। ଆରେ ଭଲି ଭାଲି ଦିନ ବାଲି ଲେଖା ଲାଗୁଛୁ। ଦୁତି ଗୋ, ଆର୍ ଭଲି ଭାଲି ଦିନ ବାଲି ଲେଖା ଲାଗୁଛୁ। ଆରେ ସଣ୍ଡୁଙ୍ଗରି ପିଲାମାନକୁ ପାଗଲ କରୁଛୁ। ପାଗଲ କରୁଛେ। ଜାନି ଗନି ଦୁତି ତୋର ଚଳନ। ଦୁତି, ତୁମର ଦିଅର ହେଲେ। ମୋର୍ ଦେଢ଼ ଶ୍ୱଶୁର ହନ୍। ଇ ବୁଆ। ଆଗ ଦେଢ଼ ଶ୍ୱଶୁର ଖସର ଲୋକ କାଁ ବୋଲବେ? ଜାନି ଗନି ଦୁତି ତୋର ଚଳନ। ରାଧାରପୁର କେ ଆରୁ ନାଇଁ ଯଉନ। ଏ ତୁଇ ଦିନେ କି ଦୁଇ ଦିନ ଖାଲି କରିଥା ୱେଟିଂ। ଏ ତୁଇ ଦିନେ କି ଦୁଇ ଦିନ ଖାଲି କରିଥା ୱେଟିଂ। ଏ ମୁଇଁ ମନ ମୋହନ। ମୁଇଁ ତ ଯାଦୁ ମଲମ, ଗୁଣ୍ଡିଆ କାଛିରେ ମୁଇଁ ହେବି କାରଣ। ତୁଇ କାଣା? ଏତି ଦେଖୁଥିବୁ ଗା। ହଁ, ହଁ। ଆର୍ ଇଠାନ ପସ୍ତେଇ ପସ୍ତେଇ କାନ୍ଦୁଥିବୁ ଗା। ତୋର ଏନ୍ତା ଦୁତି ଗୁଟେ କରମୁ ସେଟିଂ। ରାଧା ପରେ ରାଧାକେ ଭଲ ପାଉଛ, ଫେର୍ ଦୁତି ଗୁଟେ କରମୁ ସେଟିଂ କେନ୍ ଆଡୁ ହେଲା? ଦୁତି ବି ସେଟିଂ କରମୁ। କି ଦୁତିକେ ପଠାବାର୍ ଲାଗି ଖାଲି ସେଟିଂ କରବ? ପଠାବାର୍ ଲାଗି। ତୁଇ ମନ ମୋହନ, ଏ ମୁଇଁ ତ ଯାଦୁ ମଲମ, ଗୁଣ୍ଡିଆ କାଛିରେ ମୁଇଁ ହେବି କାରଣ। ନାଇଁ କା? ସଖା, ବାବୁରେ, ଡାଇରେକ୍ଟ ଯିମା, ଡାଇରେକ୍ଟ ଯିମା, ଡାଇରେକ୍ଟ ଯିମା। ଆରେ ଭଲି ଭାଲି ଦିଲ ବାଲି ଲେଖା ଲାଗୁଛୁ। ଆରେ ଇ ଗାଁ ପିଲାମାନକୁ ପାଗଲ କରୁଛୁ। ଆରେ ଭଲି ଭାଲି ଦିଲ ବାଲି ଲେଖା ଲାଗୁଛୁ। ଇ ଗାଁ ପିଲାମାନକୁ ପାଗଲ କରୁଛୁ। ଜାନି ଗନି ଦୁତି ତୋର ଚଳନ, ରାଧାପୁର କେ ଆଜୁ ନାଇଁ ଯଉନ। ଜାନି ଗନି ଦୁତି ତୋର ଚଳନ, ରାଧାପୁର କେ ଆଜୁ ନାଇଁ ଯଉନ। ଦି ଦିନେ କି ଦି ଦିନ, ଦି ଦିନେ କି ଦି ଦିନ ଖାଲି କରିଥା ୱେଟିଂ। ଦୁତି ଗୋ, ଏ ତୁଇ ଦିନେ କି ଦୁଇ ଦିନ ଖାଲି କରିଥା ୱେଟିଂ। ଏ ତୁଇ ଦେଖୁଥିବୁ ଗା, ତୁଇ ପସ୍ତଉଥିବୁ ଗା, ଏନ୍ତା ଦୁତି ଗୁଟେ କରମୁ ସେଟିଂ। ଏ ତୁଇ ଦେଖୁଥିବୁ ଗା, ତୁଇ ପସ୍ତଉଥିବୁ ଗା, ତୋର ଏନ୍ତା ଦୁତି ଗୁଟେ କରମୁ ସେଟିଂ। ରେ। ସଖା, ଯାହା ହେଲା ହେଲା ପିଲା, ଦୁତି ଗୋ। ଯହ ଧନ, ଆଜି ଥରେ ନ ଯହ, ଆର୍ କେଭେ ନାଇଁ ପଠଉଁ, ଆଜି ଦିନେ ନ ଖାଲି ଯ ମୋର୍ ମାଇକେ ଟିକେ ଆନି। ହଏ ଗୋ। ଆଗୋ, ହଁ, ହଁ। ଏ ଥରେ ଯା, ଆର୍ କେଭେ କେଭେ ନାଇଁ ଯିବୁନ ପଛେ। ନାଇଁ ଯିବନ ପଛେ। ଯେ ଗୁଟେ କଥା ହେ। ଆଗୋ, କାହ୍ନୁ ବଇଁଶୀଧାରୀ ବେଣୁପାଣି। ହଁ, ହଁ। ଆଜ୍ଞା ଯୋଡ଼େ କଥାଟେ ପଚରେଇଥିଲେ। ହଁ। ସେ କଥାଟା କହିଦେମା। ସଖା, ସେହି ବିନୋଦ ପଟେଲ ଆଜ୍ଞା ଦୂତୀ କଳାରେ, କୃଷ୍ଣ କଳାରେ ଏବଂ ଢୋଲିଆ କଳାରେ ମନମୁଗ୍ଧ ହେଇକରି କିଛି ଭାରତ ମୁଦ୍ରା ଅର୍ପଣ କରିଛନ୍। ସଖା, ତାଙ୍କୁ ମା ଠାକୁରାଣୀ, ମା ଆଦି ଶକ୍ତି, ମା ଦକ୍ଷିଣ କାଳୀ, ମା ସୁରେଶ୍ୱରୀ, ମା ଜଗତ ଜନନୀ ଘଣ୍ଟ ଘୋଡ଼େଇ ରଖିଥାନ୍ତୁ ଦେଖବା। ହରି। ତାଙ୍କ ଚଲା ବାଟରେ ପୁଷ୍ପ ବୃଷ୍ଟି ହଲନ୍ ଦେଖବା। ହରି ବୋଲ। ଆର ବାରି। ହରି ହରି ବୋଲ। ଆରେ। ହରି ବୋଲ। ଯେ ଗୁଟେ କଥା, ଆଜ୍ଞା ଯୋଡ଼େ ମତେ ପ୍ରଶ୍ନଟେ ପଚରିଥିଲେ, ବୋଲେ ସେ ପ୍ରଶ୍ନଟା ନାଇଁ କହିଲେ ମତେ କାଁ ବୋଲବେ? କିଛି ନାଇଁ ଜାନି କହିଦେବେ, ଦୂତୀ ନି ସେ ବୋଲିଦେବେ, ବୋଲେ ମୁଇଁ କହିଦେବାର କେ ପଡ଼ବା। ଆର୍ ତୁମେ ବି ପଚରାସ, ମୁଇଁ ଜାନିଛେଁ। ସବୁଦିନେ ପଚରାସ, ମୁଇଁ କହି କହି ଅଥା ହେଇଗଲି ନ, ବୋଲେ ତମକେ ହିଁ କହେସି। ଦୂତୀ କାଁ ବୋଇଲେ ନନ୍ଦ ଦୁଲାଲ, ମାତା ପିତା ମୋର ଗିରସ୍ତ ପୁଛିଲ, ଶାରଦା ଅଟଇ ମୋହର ମାତା, ବିଶକ ମୋହର ପିତା, ଆର୍ ଭୈରବ ମୋହର ପତି। ଦେଖ ଗୋ ମା ମାନେ ଦେଖ, ଇନକେ ଶିଖେଇ ଆଇଛ କାଇଁ କାକି? ଇ ଗାଁର ମା ମାନକୁ ଶିଖେଇଛେ ବଲ। ନିଜର ସ୍ୱାମୀର ନାଁ ଧରବ ବୋଲିକରି। ନିଜର ଘର ନାଁ ଧରବ ଗୋ। କହିଦେନି। ଛି, ଛି, ଛି। ଧିକ୍ ଯାଉ ତମର ଜୀବନ, କେନ୍ତା ନାରୀ ତମେ। ଅତୀତରେ ଦୂତୀ, ଲମ୍ପଟି ଦୂତୀ, ଅସତୀ ଦୂତୀ, ଦୁଚାରିଣୀ ଦୂତୀ। କଲେ, କଲେ। ମୁଇଁ ତ କଣ୍ଟ୍ରୋଲ। ଅତୀତରେ ଦୂତୀ। ଆଗୋ, ମାମୁଁ, ହେନ୍ତା ନାଇଁ କଥା ନାଇଁ ସେ। ମୋର୍ ଘଇତା କାଁ ବଲସି ଜାନିଛୁ? ହଁ। ଏ ଆଗୋ ଭୈରବ ଭାତ ଖାଇବୁ ଆ। ଆଗୋ ଭୈରବ ତୋର ଛୁଆକେ ଖେଲାତୁ ବୋଲେ ନାଇଁ ହେତରେ ଗାଡ଼ ଛୁଆ। ହେନ୍ତା ବଲସି। ସତେ? ହଁ। ଦୂତୀ କା ବୋଇଲେ ନନ୍ଦ ଦୁଲାଲ, ମାତା ପିତା ମୋର ଗିରସ୍ତ ପୁଛିଲ, ହଁ। ଶାରଦା ମୋହର ମାତା, ବୋଲ, ବୋଲ। ବିଶକ ମୋହର ପିତା, ହଁ। ଆର୍ ଭୈରବ ମୋହର ପତି। ହଁ। ବୋଲ, ବୋଲ। ହିଙ୍ଗୁଳା ଗ୍ରାମରେ ଜନ୍ମିଛେ ସେଠାରେ। ତୁମ ଠାରେ, ତୁମ ଠାରେ, ତୁମ ଠାରେ ଥାଉ ଭକ୍ତି। ଦୂତୀ ନାମ ଦେଲେ ରାଧିକା, ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା, ବେନି ଦୂତୀରେ ଗଣିତା, ଆର୍ ଉଦ୍ଧବ ଖଲ୍ଲିକର ଜନମ ହୋଇଲେ। ଦୂତୀର ପୁଅ ମାନଙ୍କର ନାଁ କାଁ କାଁ ନାଁ? ଉଦ୍ଧବ ଗୁଟେକର ନାଁ, ଗୁଟେକର ନାଁ ହଉଛେ ଖଲ୍ଲିକର। କିଏ ତ ଦୁଇଟା ହେଇଛ? ହଁ, ମତେ ଯୁଡ଼େ ହେଇଛ। କାହାର ଆଡ଼ୁ? କାହାର ଆଡ଼ୁ ଜାନିଛ? ହଁ। ଇ ମାନଙ୍କର ଆଡ଼ୁ। ହଏ ପୁଅ। ରେ, ରଥ ଗୋ। ବାବୁର ତ ଯୁଡ଼େ ଛୁଆ ପିଲା ହେଇଛ। ହଁ, କୃଷ୍ଣର ଆଡ଼ୁ ମତେ ଉଦ୍ଧବ ଖଲ୍ଲିକର ଯୁଡ଼େ ପୁତ୍ର ଜନମ ହେଇଛ। ଇହାଦେ ଲାଜେ ହେଇ ଦାଦା କହିଦେଲୁ କି ଯେ ଶୁନ ତ। ଭାବନା କେନ ହେଇଥିଲେ ସତ? ଭାବନା, ହଁ। ସେଇ ବୃନ୍ଦାବନ। ଆରେ ପୁଅ, ତୁଇ କରି କଲେଇଛୁ ମାୟାପୁର କଲି। ଇ ମାୟାଧରକେ ତୁମେ ଭଲ୍ ନାଇଁ ବୋଲବ। ହଁ। ଇ ମାୟାଧର ମତେ ଦେଖ ତ, ଦୁଇଟା ଛୁଆ ହେଇଗଲା ନା ତାକର ଆଡ଼ୁ। ହଁ। ଆର୍ ଇ ଦେଖ ତ, ସେ ରାଧାକେ ଭଲ୍ ପାଇବାରଟା। ହରେ ପୁଅ। କାଁ କର୍ମା? କାଁ କର୍ମା ବୁଝି ଭୁଲ କରିଦେଉଛୁ। ହେସି ହେନ୍ତା। ହେନ୍ତା ନାଇଁ ସେ। ଆଗୋ ମାମୁ, ଗୁଟେ କଥାଟେ ପଚରାମି। ହଁ। କେଁ କଥା ଜାନିଛ? କାଁ କରବ? ମୁଇଁ ତ କହେଲି ମତେ ଦୁଇଟା ଛୁଆ ହେଇଛେ ଉଦ୍ଧବ ଖଲ୍ଲିକର, ହଁ। ଆର୍ ହିଙ୍ଗୁଲା ଗ୍ରାମରେ ଜନ୍ମିଛେଁ। ହେ ଗୋ, ହିଙ୍ଗୁଲା ଗ୍ରାମରେ ଜନ୍ମିଛେଁ। ହଁ। ଶାରଦା ମୋର୍ ମା, ହଁ। ଆର୍ ବିଶକ ମୋର୍ ବାପା। ହଁ। ହେଲେ ଗୁଟେ କଥା। ହଁ। ହେଲେ ଇ ଯେନ୍ ଅଛନ୍ କଲା କାହ୍ନୁ, ହଁ। ଦେଖ ତ, କେନ୍ତା ହେଲା? ଇ ଲାଜ୍ ସରମ୍ ତାକର୍ ଦିହେଁ ଟିଖେ ନାଇଁ ନ। କେନ୍ତା କଲେ ଯେ? କେନ୍ତା କଲେ? ହଁ। ଇଏ ବା ନିଜର୍ ମାଇକେ ଭଲ୍ ପାଉଛେ, ଲଭ୍ କରୁଛେ। ତ ଲାଜ୍ ସରମ୍ ତାର୍ ଦିହେଁ ଅଛେ? ଆଗୋ, ଆଗୋ, ଆଗୋ। ହେତେ କହନ। କାଏଁ ଯେ ଗୋ? ମୁଇଁ ତ ମୋର୍ ମାଇକେ ଭଲ୍ ପାଏସି, ସତ୍ କଥା। ହଁ। ସତ୍ କଥା। ମୁଇଁ ତ ହେଲେ ମୋର୍ ସଖାକେ ପଚରା। ମୁଇଁ ତ ମୋର୍ ନନାକେ ରଖିଛେଁ ଗୋ। ଦେଖଲ, ଦେଖଲ। ମା କସମ। ବା, ତୁମର୍ ନନାକେ ତୁମେ ରଖିଛ? ରଖିଛନ୍। ପୁଆ, ଆକୁ କେନ୍ତା କରି ପଟାଲ, ମୁଇଁ କେନ୍ତା କରି ଆନଲ ଗୋ? ପରଦିନ ପ୍ରୋଗ୍ରାମରେ ତାକର ଘରକେ ଯାଇଥିନି, ସତ୍ କଥା ହୋ। ମା କସମ, ମୋର୍ ନନାକେ ରଖିଛେଁ ଗୋ। ପୁରା ରଖିଛନ୍। ଜୋରେ ତୁମେ ନିକଲ, ଛି, ଛି, ମୁଇଁ ମୋର୍ ଆଖି ଦେଖିଛେଁ, ରଖିଛନ୍। ତୋର ଦୁହି ଆଖି ଦେଖିଛେଁ, କେନ୍ତା ରଖିଛେ କହ ପହଲେ। ରଖିଛନ୍। ଦେଖ ତ, ଲାଜ୍ ସରମ୍ ତୋର ଦୁଇଟା। ଆମର ଯେତ୍କି ଲାଜ୍ ମହତ୍ ଥିଲା ତ ସବୁ ଗୁଲି ଗୁଲା ପିରି ନା ବୋ। ହଁ। ଜଣେ ନନାକେ ରଖୁଛେ, ଜଣେ ମେଇକେ ରଖୁଛେ। ଆର୍ ଇମାନେ କାହାକେ ରଖବେ କିଏ ଜାନେ? ଆଁ? ଯାହାର ପୂର୍ବ ଭାଗ୍ୟ ଥିବ, ମାଇକୁ ବାହା ହେବ। ବାବୁ, ଯେ ଗୁଟେ କଥା, ତୁମରଟା କହ। ନନାକେ କେନ୍ତା କରି ପଟାଲ, କେନ୍ତା କରି ଘରକେ ଆନଲ? ମୋ ନନା କେନ୍ତା ରଖଲି ଭାବ, ଶୁନ, କହ, ଶୁନ। କହ ତ ଦେଖନି। ଏ ମା, ମୋର୍ ନନା ଆର୍ ମୋର୍ ବୁଢ଼ା ବୁଢ଼ୀ ହେଇକରି ଲରଥର ହେଇଯାଇଥିଲେ ନ। ବୁଢ଼ୀକେ ରଖିଛ? ଯେ ଶୁନ ନ, କେନ୍ତା ରଖିଛେଁ କହୁଛେଁ। ମୋର୍ ମାମୁଟା ମରିଗଲେ। ହଁ? ମୋର୍ ନନା ଘରେ ଆର୍ ଭାତ ପକା ରାନ୍ଧି ନି ପାରେ, ଆନିକରି ଘରେ ରଖିଛେଁ। ରଖିଛ? ଓହୋ, ତମେ ଘରକେ ଆନିକରି ରଖିଛ? ଆଜ୍ଞା, ବିହା ହେମି ବାରେ ପୁଅ। ହାଣ ମାଞ୍ଜି କରି ଚଲବା ବୋଲିକରି। ଇ ବେଣୁ ପାଣି ତ ପୁରା ଭଲ୍ ପାଉଛେ। ବିହା, ବିହା। ତମର ମାମୁ ମରିଗଲାକେ ଘରକେ ଆନିକରି ରଖିଛ, ହାଣ ମାଞ୍ଜି କରି ଚଲବା ବୋଲି। ହଁ, ରଖିଛେ ଘରେ ଗା। ଓହୋ, ମୁଇଁ ଅଲଗା ଭାବୁଥିଲି। ହଁ, ବେଟା। ଆଗୋ, ହଁ। ଇ ଗାଁ ଲୋକ୍ କାଁ ବୋଲବେ? ହଁ। ନିଜର ମାଇକେ ଦେଖିଲେ ତୁମର କଥା ସୁର କରବେ। ଭଲ୍ ପାଏସି କହୁଛ ଯେ। ଯେ କାଁ ହେଲା ମାଇକେ ମୋର ଭଲ୍ ପାଏନି ଯେ? ଦୂତୀ କଥା ତୁଇ ବୁଝି ନି ପାରବା। ହଁ। ହଏ ଗୋ ବାବୁ, ହଁ। ଗୁଟେ ପ୍ରଶ୍ନ କରୁଛନ୍ ତୋତେ ଦୂତୀ, ଭେବା ହିଁ ହିଁ କରୁଛେ। ଏ ଭକୁଆ କାଁ ଜାନବେ? ତମେ ଯଦି ଜଗତ କର୍ତ୍ତା, ତମେ ଗୁଟେ ଭଗବାନ। ହଁ। ତମେ ଯଦି ତମର ମୁଇଁ କେନେ ଜଗତ କର୍ତ୍ତା ଯେ, ମୁଇଁ ତ ଗଛ କରତା। ତୋର ବୁଆର କଥା, ବଇଁଶୀ ଖୋଲବୁ ଆର୍ ପଲାବୁ ଇହାଦେ। ତମେ ଯଦି, ଦୂତୀ କହବାର୍ ମାନେ, ତମେ ଯଦି ସୃଷ୍ଟିକର୍ତ୍ତା, ତମେ ଜଗତ କର୍ତ୍ତା, ତମେ ଯଦି ତମର ମାଇକେ ଯଦି ଭଲ୍ ପାଇଲ, ଆମର ଇ ଦୁନିଆ ଲୋକ୍ ଖେଚି ଖେଚି ଆମର ମାଇକେ ଭଲ୍ ପାମୁ। ପ୍ରଶ୍ନ କରୁଛେଁ, ଉତ୍ତର ଦେବୁ ତୁଇ। ବୁଝିଲ ତ ଗୋ ମେ ଫେରା ଜାଡ଼। ଆଗୋ, ବାବୁର ନାକ୍ ଦେଖ, 5 କିଲୋ ହେବା, ମା କସମ ବୋ। ଦେଖ ତ ବୁଆ, କାଣା ପଚରି ଦେଲେ ବୋଲି ମନ ଭିତରେ ଭାବୁଛନ୍ କାଣା। ଖାତା ପଠ କରିବା ଜାନି ଜାନି ବୋଲେ। ଯେ ସଖା, ଓ ବା। ଗୁଟେ କଥା। ହଏ, ହଏ, କୃଷ୍ଣ ଭଗବାନ ତାଙ୍କର ମାଇକେ ଭଲ ପାଇଲେ ବୋଲିକରି ଇ ମାନବ ଲୋକମାନେ ବି ଭଲ ପାଇବେ ନା ଗୋ? ହେନ୍ତା ତ ମୁଇଁ କହୁଛେଁ, ଯଦି ତୁମେ ତୁମର ମାଇକେ ଭଲ ପାଉଛ, ବେଲେ ଇ ଯେନ୍ ଆମର ପୃଥିବୀରେ ଅଛନ୍, ଇନର୍ ଲୋକ୍ କେନ୍ତା କରବେ? ନିଜର ମାଇକେ ଭଲ ନାଇଁ ପାଅତ କେଁ ବେଡ଼ା? ଯେ ଶୁନ ତ ସଖା, କୃଷ୍ଣ ଭଗବାନ ନିର୍ଦ୍ଧନୀକେ ଧନ ଦେଇ ପାରବେ, ମାନବ ଲୋକମାନେ ଦେଇ ପାରବେ କାଁ? ଦେଇ ପାରବେ? ଅପୁତ୍ରୀକେ ପୁତ୍ର ଦାନ ଦେଇ ପାରବେ ଭଗବାନ, ଇ ମାନବ ଲୋକ ଦେଇ ପାରବେ? ଏମାନେ ଆର୍ ପାରବେ ବୋ? ନା ରେ କେଶବ। ଦୁଷ୍ଟକେ ଦଳନ କରି ପାରବେ କୃଷ୍ଣ ଭଗବାନ, ଇ ମାନବ ଲୋକ କରି ପାରବେ? ଆର୍ କେନ୍ତା ସେ ଚକୁ ଭୁସି ଦେସନ୍, ବନ୍ଧୁକ ମାରି ଦେସନ୍? ହେଁ? ଆର୍ ଛୁଆର କଥା ଯେନ୍ କହୁଛ, ଦେବେ କେଁ ବୋଲୁଛ ଯେ, ହଁ। ହସ୍ପିଟାଲକେ ଗଲେ କିଏ ଦେସି? ଡାକ୍ତର। ଆଶା। ଜାନବା? ଆଶା। ମିତାମିନି ବଲ୍। ଦେଖ ତ। ବେଲେ ଇ କଥା ବୁଝାବାକେ ପଡବା। ହଁ। ଯେ ଇ କଥା ବୁଝେଇ ଦେଲେ ଯିବ। ଏ ବା, ପହେଲା କହ ତ ଗୋ। ଆମର ମନକେ ଗଲାନି ବୋଲ ତୋର ବେଡ଼ି। ବାବୁ, ପଛେ କହେମା। ପହେଲା ଏକ୍ଜାମ ଦେ, ପାସ୍ ହେବୁ କି ନି ଯେ ମୁଇଁ କହେମି ବୋଲଛନ୍ ଦୂତୀ ଘରେ। ପହେଲା ତୋର ପରୀକ୍ଷା ଦେ, A grade ରଖିଛୁ, B grade ରଖିଛୁ, ଜଣା ପଡବା। ସତେ କେଁ? ଯେ ଶୁନ ତ। ହଁ, ହଁ। ଠିକ୍ କହୁଛୁ। ଆରେ ହେଟା ତ ମୋର୍, ହେଟା ତ ମୋର୍, ହେଟା ତ ମୋର୍ ପୁରୁଣା କଥା। ପୁରୁଣା କଥା। ବେହୋସ ହେଇଯିବୁ ଦୂତୀ, ବେହୋସ ହେଇଯିବୁ। ଏ ତତେ ବୁଝାଇ ଦେମି ଗୋ ମୋର୍ ଗଜମୁକ୍ତା, ମୋର୍ ଲବଙ୍ଗ ଲତା। ଅଖା ଖାସ୍ତା। ହେଟା ତ ମୋର୍, ହେଟା ତ ମୋର୍, ହେଟା ତ ମୋର୍ ପୁରୁଣା କଥା। ହେ, ହେ। ସଖା, ବାବୁରେ, ହେଟା ତ ମୋର୍, ହେଟା ତ ମୋର୍, ହେଟା ତ ମୋର୍ ପୁରୁଣା କଥା। ଏ ତତେ ବୁଝାଇ ଦେବି ନା ଲବଙ୍ଗ ଲତା। ଏ ତତେ ବୁଝାଇ ଦେବି ଗୋ ମୋର୍ ଲବଙ୍ଗ ଲତା, ମୋର୍ ଗଜମୁକ୍ତା ଗୋ। ହେଟା ତ ମୋର୍ ବାରି ହେଇଗଲା ନା ହେ ଦୂତୀ ମା। କୁଚି କୁଚା ଦଉଛେ ଚାହିଁ ଚାହିଁ। ହେଁ, ମୁଇଁ ତୁମର ଭିତରକେ ଯାଉଛେ କି ତୁମେ ମୋର୍ ଭିତରକେ ଆଉଛ? ହାଁ? ତାମାନେ ମୋର୍ ଭିତରକେ ବୁଡବୁଡି ହେଇଯାଉଛ। ଆରେ ହେଟା ତ ମୋର୍। ଇ ବୁଆ। ସତେ କେଁ? ଆରେ ହେଟା ତ ମୋର୍, ହେଟା ତ ମୋର୍, ହେଟା ତ ମୋର୍ ପୁରୁଣା କଥା। ସଖା, ଦୂତୀ ଘରେ ଆମର ଭଲ ପ୍ରଶ୍ନଟେ ପଚରାଇଛନ୍। ବଢ଼ିଆ ପ୍ରଶ୍ନଟେ। ବାବୁ। ହଁ, ହଁ। ଦୂତୀର ବୟସ କେତେ ଆର୍ କେଡ଼େ ପ୍ରଶ୍ନ, କେତେ ପୁରାଣ ଗମଲାନ ଭାବ। ନାଇଁ କାଁ? ଅତି ସୁନ୍ଦର ପ୍ରଶ୍ନ ଶୁଣିଛନ୍। ଦର୍ଶକ ବନ୍ଧୁ ମାନେ ବୁଝି ପାରୁଛନ୍, ଶୁନବାର୍ ଲାଗି ଅପେକ୍ଷା କରୁଛନ୍। ହଏ, ହଏ। ଏ ବାବୁ, ହଁ। ଯେ ପରେ କୃଷ୍ଣ ନାମକେ, ରାଧା କୃଷ୍ଣ ନାମକେ ଯେ ପରେ ଶୁନସି, ହଏ, ହଏ। ଯେ ପରେ ଅଧା ଶୁନସି ଆର୍ ଅଧା ଶୁଇ ପଡ଼ସି, ପରେ ପାପ ପରେ ହେଲାନୁ ଆର୍ ବଡ଼ ପାପୀ ନେଇ ନ। ସତେ କାଁ? ଆର୍ ଯେ ଶୁନି ଶୁନି କରି ପରେ ଭଲ୍ କରି ଶୁନସି ପରେ ତାର୍ ପାପ ପରେ କିଛି ଛାଡ଼ି ଯାସି। କ୍ଷୟ ହେଇ ଆସେ ନାଇଁ କାଁ? ହଁ। ଦୂତୀ ଗୋ, ରାଧାକେ ତ ମାଇ ବଲସ, ଆର୍ କେନ୍ତା କରି ଭଲ ପାଏସ? କେନ୍ତା କରି ପିରତି କଲ? କେନ୍ ନେ ମାଇର ଭଞ୍ଜା ପିରତି ହେଇଛେ ଯେ ମତେ ଏ କଥା କହ ବୋଲୁଛନ୍। ବଢ଼ିଆ ପ୍ରଶ୍ନ କରିଛନ୍। କେନ୍ ପୁରାଣ ଦିନ ଅଛେ ବି କହବ ନା ସଜନୀ? ସତେ କାଁ? କେତେ ପୃଷ୍ଠାରେ ବି ଅଛେ କହବ? ହେନ୍ତା କାଁ? ଦୂତୀ ଗୋ। ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ବୁଝେଇ କହୁଛି ତତେ ଦୂତିକା। ବ୍ରହ୍ମକଳ୍ପ ସତ୍ୟ ଯୁଗ। ସତ୍ୟ, ତ୍ରେତା, ଦ୍ୱାପର, କଲି ନେଇ ଥିବାର ଆଗରୁ ବ୍ରହ୍ମକଳ୍ପ ସତ୍ୟ ଯୁଗ ଗୋଟେ ଥିଲା। ଇ ଚାରିଟା ଯୁଗ ନି ହେବାର ପୂର୍ବରୁ। ନି ହେବାର ପୂର୍ବରୁ। ଆଗୋ ବ୍ରହ୍ମକଳ୍ପ ସତ୍ୟ ଯୁଗର କଥା ବୁଝାଇ କହୁଛି ତତେ ଦୂତିକା। ଆଗୋ ସେଠାରେ ରାଧା ଜନ୍ମିଥିଲେ ରାଇ ନାମରେ। ସଖା, ରାଧା କାଇନାରେ ଜନ୍ମିଛନ୍ ସେନେ? ରାଇ ରୂପରେ। ରାଇ ରୂପରେ। ଆର୍ କୃଷ୍ଣ କାଣା ଜନ୍ମିଥିଲେ? କୃଷ୍ଣ ଜନ୍ମିଥିଲେ ଦାମୋଦର ରୂପରେ ଯେ। ହେଲେ ଆମେ ପତି ପତ୍ନୀ ଜାଣ। ସେହି ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧାର ନାଁ ହଉଛେ ରାଇ ଦେବୀ, ଆର୍ ମୋର୍ ନାଁ ହଉଛେ ଦାମୋଦର ଭଗବାନ। ସେହି ଯୁଗରେ ଆମେ ହଉଛୁ ସ୍ୱାମୀ ସ୍ତ୍ରୀ। ବାସ୍, ବାସ୍। ହଁ। ଆଗୋ ସେ ଯୁଗର ଶେଷରେ ରାଇ କହୁଛନ୍ତି। କାଁ ବୋଇଲେ, କାଁ ବୋଇଲେ? ଯେତେବେଳେ ସେହି ବ୍ରହ୍ମକଳ୍ପ ସତ୍ୟ ଯୁଗ ସରିତେଲ ଆସୁଛେ, ଶେଷ ହେଇତେଲ ଆଉଛେ। ଆର୍ 2-4 ଦିନ, ମାସେ 6 ମାସ ଅଛେ ଆର୍ ବଲ। ଅଛେ ଆର୍। କାଁ ବୋଲଛନ୍? ଆଗୋ ସେ ଯୁଗର ଶେଷରେ ଗୋ ଦୂତୀ ରାଇ କହୁଛନ୍ତି। କାଁ ବୋଲୁଛନ୍ ଗୋ? ସଖା, ବାବୁରେ। ଚିପ୍ରା ଆଖି, ପୁଟକି ବେଙ୍ଗ, ଭଟକି ନାକି, ଖୋଲ ବୁଢ଼ୀ, ଚିପ୍ରା ଆଖି ଗୋ ମୋର, ଭେଲି ଆଖି ଗୋ ମୋର, ବରହା ଚୁଡ଼ି ଗୋ ମୋର, ବରହା ଚଢ଼ି ଗୋ ମୋର, ଚିପ୍ରା ଆଖି ଗୋ ମୋର, ଖୋଲ ବୁଢ଼ୀ ରେ ମୋର, ତୋଠାନେ ଦେବି ବୁଝାଇ। ମୋର୍ ଭଙ୍ଗା ବାରି, ମୋର୍ ପୁଚଡ଼ି ବୁଠି, କଥା ଦେ ମୁଁ ବୁଝାଇ। ମତେ ଢେଲି ଆଖି, ଚିପରା ଆଖି ବୋଲୁଛନ୍। ପିଠିରେ ସୁଲକି ଯିବ। ନି ଜାନବାର ଯେ ଲାଗୁଛେ ବୋଲନ। ସତ୍ କଥା। ହେଲା, ହେଲା, ହେଲା। ବାବା, ଟିକେ ଚଲନ ବଲନ ନି ଶିଖାବାର ଭାବ, ପିଠ ଗେଡ଼ା ସିନା କାଣା ଦେଖୁଛୁ ଦେଖ। ଦବା ତୋର ବଡ଼ିକେ ଟିକେ ଦବା, ମୋର୍ ବଡ଼ିକେ ଦେଖ। କାଁ ହଁ, ପକା ଗୁଟେ ଗେଡ଼ା ଶର୍ମି ଯିବା ହେଆଡ଼େ। ଦୂତୀ ଗୋ। ଏ, କହ କଲେ କଲେ, ମୋର୍ ପ୍ରଶ୍ନର ଉତ୍ତର ଦିଅ। ସତେ କାଁ? ଘରକେ ପଲ। ଯେତେବେଲେ ସେହି ଯୁଗ ସରିଥିଲା ଆଉଛେ, ହଁ, ହଁ। ସେନେ କାଁ ବୋଲୁଛନ୍? କାଁ ବୋଲୁଛନ୍? ହେ ପ୍ରଭୁ ଦାମୋଦର ଭଗବାନ, ଇ ଦୁନିଆର ସବୁ ରୀତିନୀତି ମତେ ବୁଝେଇକରି କହେଲ। ହଁ, ହଁ। କେତେ କେତେ ବ୍ରହ୍ମ ଜ୍ଞାନ, ତତ୍ତ୍ୱ ଜ୍ଞାନ ବୁଝେଇକରି କହେଲ। ହଏ, ହଏ। ହେଲେ ଗୁଟେ କଥା ଛନ୍ଦ କରିଦେଇଛ, ଠକି ଦେଇଛ ମତେ ବୋଲୁଛନ୍। କେତେ ଛନ୍ଦ କଲେ ପ୍ରଭୁ ବୋଲି? ହଁ? ହଁ। ଆଗୋ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିଲୁ, କେଉଁ କଥା ତୁମକୁ ଛନ୍ଦ କଲୁ? ଆଗୋ ଆଶ୍ଚର୍ଯ୍ୟ ହୋଇଣ ଆମ୍ଭେ କହିଲୁ, କେଉଁ କଥା ତୁମକୁ ଛନ୍ଦ କଲୁ? ହଏ, ହଏ। ଆର୍ ରାଧା କହିଲେ କଚୁରା ପିରତି। ହଁ। ସଖା। ରାଧା ଚୁରା ପିରତି ମନ କଲେ। ଚୁରା ପିରତି କହୁଛନ୍। ଚୁରା ପିରତି ବୋଇଲେ କେନ୍ତା ଗୋ? ଦୁନିଆର ସବୁ ରୀତିନୀତି ମତେ ବୁଝେଇ କରି କହେଲ। ହଁ, ହଁ। ହେଲେ ଚୁରା ପିରତି କେନ୍ତା କରି ହେସି ଯେ ଇ କଥା ତ ମତେ ନି କହି ବୋଲୁଛନ୍। ହଁ, ବାବୁ। ହଁ, ହଁ। ଚୁରା ପିରତି କେନ୍ ଜାଗାରେ ହୁଏ ଆଜ୍ଞା? ନାଇଁ କାଁ? କହିଦିଅ ଟିକେ। ସଖା, ହଁ ବା। ଆର୍ କିମ୍ପା ନ କହିଲ ମତେ ଝଟତି ଗୋ, ମୁଁ ବୋଇଲି ସଖୀ ଶୁଣ। ହଏ, ହଏ। ଆଜ୍ଞା ମାନେ, ମୋର ମା ବହେନ ମାନେ, ଭଉଣୀ ମାନେ, ମୋର ଭାଇ ବୃନ୍ଦ ମାନେ, ସମସ୍ତେ ଜାଣିଛନ୍, ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପ୍ରୀତି ନୁହେଁ। ହଁ, ହଁ। ଆଗୋ ସ୍ୱାମୀ ସ୍ତ୍ରୀ ମାନ୍ୟରେ ଚୁରା ପ୍ରୀତି ନୁହେଁ। ସଖା। ବାବୁ, କେନ୍ ଜାଗାରେ ହେସି? ସଖା। ହଁ। ଯେ ଅଗ୍ନିକେ ସାକ୍ଷୀ ରଖିକରି ବିବାହ ହେଇଥିସି, ହଁ। ହାତ ଗଣ୍ଠି ପକେଇକରି ବିବାହ ହେଇଥିସି, ହଁ, ସେମାନଙ୍କର ମଧ୍ୟରେ କେତେବେଲେ ଚୁରା ପ୍ରୀତି ନି ହେଇପାରେ। ଆର୍ ସେଇ ବ୍ରହ୍ମକଳ୍ପ ସତ୍ୟ ଯୁଗରେ ରାଧା ଆରୁ ମୁଇଁ ସ୍ୱାମୀ ସ୍ତ୍ରୀ, ସେମାନେ ରାଇ ଦେବୀ, ମୁଇଁ ଦାମ୍ବୋଦର। ବୋଇଲେ କେନ୍ ଜାଗାରେ ଚୁରା ପିରତି ହେସି ଭାଇ? ଆର୍ ସଜନୀ ଗୋ, ପୁଟକି ବେଙ୍ଗ, ଭଟକି ନାକି ଗୋ ମୋର, ପୁଟକି ବେଙ୍ଗ ଗୋ ମୋର, ଭଟକି ନାକି ଗୋ ମୋର, ସିଗେ ନାକି ରେ ମୋର। ଅନ୍ୟଠାରେ ଚୁରା ପ୍ରୀତି ଗୋ ମୋର, ଅନ୍ୟଠାରେ ଚୁରା ପ୍ରୀତି ଗୋ, ଅନ୍ୟଠାରେ ଚୁରା ପ୍ରୀତି। ଅନ୍ୟଠାରେ ବୋଇଲେ ନି ବୁଝେଇ ଦେ ଟିକେ, କେନ୍ ଜାଗାରେ? କେନ୍ ଜାଗାରେ ହେସି? ହଏ ଗୋ ରାଇଦେବୀ, ଇ ଯୁଗରେ ତ ଆମେ ସ୍ୱାମୀ ସ୍ତ୍ରୀ, ଆମର ଭିତରେ କେନ୍ତା କରି ଚୁରା ପ୍ରୀତି ହେବା ଯେ ତମେ ମତେ ଚୁରା ପ୍ରୀତି ମାଗୁଛ? ଚୁରା ପ୍ରୀତି କେନ୍ ଜାଗାରେ ହେସି? କେନ୍ ଜାଗାରେ? ମାନ୍ୟ ଯେନ୍ ଜାଗାରେ ଟିକେ ଅଡ଼ପଟିଆ ଥିବା। ବୋଇଲେ ତମେ ମତେ, ମୁଇଁ ତମକୁ କାକା ବୋଲଛେ, ମତେ ଝିଆରୀ ବୋଲୁଛ। ହଁ, ହଁ। ବୋଇଲେ ଦୁଇଟା ଯଦି ଭଲ ପୁଆ ପୁଇ ହେଇଗଲା। ହେ ନତରାକେ ଆଏବ ବୋଲମି। ମୁହେଁ ଜିନ୍ଲା କରି ଗାଡ଼ସୁ ଆମର ଝିଆରୀ। ସଖା, ଆ ସଜନୀ ଗୋ, ସଖା। ବାବୁରେ, ଏ ଚାନ୍ଦ ମୁହିଁଆ, ମୋର୍ ସୁନ୍ଦରୀ, ମୋର୍ ଗେହ୍ଲେଇ ଗୋ, ଅନ୍ୟଟା। ଦେଖ, ଚାନ୍ଦ ମୁହିଁ ବଦଲେ ଆର୍ ନ। ଚାନ୍ଦ, ଚାନ୍ଦ କେରେ? ହଁ? ଚାନ୍ଦ ମୁହିଁ ହସି ଦେ। ମୋର୍ ଗେହ୍ଲେଇ ଫୁଲକି ଗାଲି ଗୋ, ଅନ୍ୟଠାରେ ଚୁରା ପ୍ରୀତି ଥାଏ, ଅନ୍ୟଠାରେ ଚୁରା ପ୍ରୀତି। ସଖା, ଯେତେବେଲେ ଅଲଗା ଠାନେ ଚୁରା ପ୍ରୀତି ଥାଏ ବୋଲି, ସେନେ କେନ୍ତା କହିଲେ ଜାନିଛ? କେନ୍ତା କହିଲେ? ଆର୍ ରାଇ ଦେବୀ ଖାନା ପିନା ନି କଲେ ର। ଅନ୍ନ ଛାଡ଼ିଦେଲେ, ତ୍ୟାଗ କରିଦେଲେ। ନାଇଁ ପ୍ରଭୁ, ମତେ ଚୁରା ପ୍ରୀତି ଦରକାର, ଚୁରା ପ୍ରୀତି ଦରକାର, ଚୁରା ପ୍ରୀତି ଦରକାର ବୋଲିକରି ହଟ୍ କଲେ। କେନ୍ତା କଲେ ତାପରେ ଗୋ? ଯେତେବେଲେ ଖାନା ପିନା ନି କଲେ, ମୁଇଁ କାଣା କନି? ମୁଇଁ ଗୁଟେ ତାହାକୁ ବରଟେ ଦେନି, କାଁ ବୋଲି? କାଁ ବୋଲି ବରଦାନ ଦେଲ? କାଁ ବୋଲି ବର ଦେନି? ହଁ, ହଁ। କାଁ ବୋଲି କହିନି ଜାନିଛ କାଁ? ସତ୍ୟ, ତ୍ରେତା, ଦ୍ୱାପର, କଲି। ହେଲେ ଦ୍ୱାପର, ସୁବାହୁ ଦ୍ୱାପର ବୋଲିକରି ଗୁଟେ ଦ୍ୱାପରଟେ ଆସବା। ହଁ, ହଁ। ସଖା, ଯେନ୍ଟା କି ଆମେ ରାସଲୀଳା କରୁଛୁଁ, ସୁବାହୁ ଦ୍ୱାପର ବୋଲିକରି ଗୁଟେ ଦ୍ୱାପରଟେ ଆସବା। ସେ ଦ୍ୱାପରେ କାଁ କହିଥିଲି ଜାନିଛ କାଁ? ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ମୁଁ କୃଷ୍ଣ, ମାନ୍ୟରେ ମାଇ ଭଣଜା। ଶୁନ, ମାଇ ଭଞ୍ଜାର ପ୍ରୀତି କେନ୍ଠାନୁ ହେଇଥିଲା ଯେ? କେନ୍ଠାନୁ ଗୋ? ଯେତେବେଲେ ସୁବାହୁ ଦ୍ୱାପର ଆସବା। ସୁବାହ। ତମେ ସୁବାହୁ ଦ୍ୱାପର, ସୁବାହୁ ଦ୍ୱାପର। ଯେତେବେଲେ ସୁବାହୁ ଦ୍ୱାପର ଆସବା, ତମେ ରାଇ ଦେବୀ ରାଧା ନାମରେ ଜନ୍ମିବ। ରାଧା ରୂପରେ। ଆରେ ମୁଇଁ ଦାମୋଦର କୃଷ୍ଣ ରୂପରେ ଜନ୍ମିମି। ତାପରେ? ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ମୁଁ କୃଷ୍ଣ, ମାନ୍ୟରେ ମାଇ ଭଣଜା। ଆଚ୍ଛା। ମୁଁ କୃଷ୍ଣ, ମାନ୍ୟରେ ମାଇ ଭଣଜା। ମାଇ ଭଣଜା। ଆର୍ ଚୁରା ପ୍ରୀତି ହେବ ବଣ ମଜା। ଆଗୋ ଗୋପେ ସିନା ଜାଣିବେ ମାଇ ଭଣଜା ଗୋ, ହେଲେ ଆମେ ପତି ପତ୍ନୀ ଜାଣ। ହଁ। ଆଗୋ ଏଇ ଗୋପର ଲୋକ ସିନା ଜାନିଛନ୍ ରାଧା କୃଷ୍ଣ ମାଇ ଭଞ୍ଜା ବୋଲିକରି। ପ୍ରକୃତରେ ହଉଛୁ ଆମେ ସ୍ୱାମୀ ସ୍ତ୍ରୀ। ରାଇ ଦାମୋଦର। ହଏ, ହଏ। ହଁ, ହଁ। ଆଗୋ ସୁବାହୁ ଦ୍ୱାପରେ ତୁ ହେବୁ ରାଧା, ମୁଁ କୃଷ୍ଣ, ମାନ୍ୟରେ ମାଇ ଭଣଜା। ହଏ, ହଏ। ଚୁରା ପ୍ରୀତି ହେବ ବଣ ମଜା। ଆଗୋ ଏଇ ଗୋପେ ସିନା ଜାଣିବେ ମାଇ ଭଣଜା ଗୋ, ହେଲେ ଆମେ ପତି ପତ୍ନୀ ଜାଣ। ହଏ, ହଏ। ଆଗୋ ତେଣୁ ମୋର ମନ ମାଇରେ ଶରଧା। ଆଗୋ ତେଣୁ ମୋର ମନ ମାଇରେ ଶରଧା। ଓହୋ। ଆର୍ ସଜନୀ ରେ, ସଜନୀ ରେ। ଭଣ୍ଡେ ଅଧମ ବିପିନ, ଭଣ୍ଡେ ଅଧମ ବିପିନ ରେ ସଜନୀ, ଭଣ୍ଡେ ଅଧମ ବିପିନ ରେ ସଜନୀ, ତେଣୁ ମାଇ ଠାରେ ମନ। ଯ ଦୂତୀ, ସେ ମୋର୍ ରାଧା ମାଇକେ ଟିକେ ଆନିଦେବ। ତୁମର ରାଧା ମାଇକେ ଆନିଦେମି। ଯଦି ରାଧା ମାଇକେ ଯିବ ବେଲେ, କାଁ କାଁଟା କେତନିଟେ ଆନିଦେମୁ। କାଣା ଦେବ ଗୋ? କେତନିଟେ କାଁ କାଣା ଆନିଦେମୁ। ଜାଣା କହିଲେ ତାଣା ଦେବ? ଜାଣା ବୋଇଲେ ତାଣା ଆନିଦେମୁ। ସତ୍ କହୁଛ? ସତେ। ବେଲେ ଗୁଟେ କଥା, ଜାଣା ବୋଇଲେ ତାଣା ଦେବ ବେଲେ? ହଏ ଗୋ। ଶାଢ଼ୀ, ସାୟା, କାନଫୁଲ, ନାକଫୁଲ, ଚୁଡ଼ି, ଯେତେ ବି ଟୁକେଲ ସାମାନ, ଯେତେ ବି ବାସନ ସାମାନ ଖଟି ଗଲେ ନେଇ ନେସନ୍। ହଁ, ହଁ, ହଁ। ହେତାରୁ ଡବଲ ଦେବାର ପଡ଼ବା। ଦେଇ ପାରବ? ସଖା, ବାବୁରେ, ଏ ତମା ଜନ ଦୂତୀ ଗୋ ରାଧାର ପୁରକେ। ହେ, ହେ। ଏ ବାବୁ ଯାଇ ଦେ ଦୂତୀ ଗୋ। ହଁ। ଏ ତମା ଜନ ଦୂତୀ ଗୋ ରାଧାର ପୁରକେ। କହ ତ ଗୋ। ଆଗୋ ହେ ଗୋପପୁରୁ ଯାଇ ରାଧା ଆନି ଦେଲେ। ରାଧା ଆନି ଦେଲେ। ଆର୍ କାଁ କାଁଟା କେତେଟା ଘିନି ଆନି ଦେମି ତତେ। କାଣା ଦେଇ ପାରବ କହ ତ? କେତନିଟେ ସାମାନ ଘିନି ଆନି ଦେମୁ ନାଇଁ କାଁ? ତୁମେ ଯେ ଗୋ ନାଡୁ। ରାୟପୁର ତ ପାସ୍ ଅଛେ ଏଠାନୁ। ଗନୁ ବେଲେ ଆନିଦେମୁ ସବୁ। ସଖା, କାଁ କାଣା ଘିନି ଆନିଦେମା ଜାନଛ କାଁ? ଆଗୋ ହସ୍ତକେ ଦେବି ତୋର ସତେ ସୁନା ଚୁଡ଼ି। ହଁ। ଆଗୋ, ଆଗୋ, ଏତେବେଲେ ନି ଖୁଲଥା, ରହ, ଭାଙ୍ଗି ହେଇଯିବ। ସୁନାର ଚୁଡ଼ି ଆନିଦେଲି ନ ବୋଇଲେ କାଜେ। ଆନିଦେଲେ ଖୁଲବୁ। ନି ଆନିଦେବା ତେ। ନି ଆନିଦେବା ତେଲ୍। ଦେଖଲୁ? ମୁଇଁ ଯେ ଖୁଲି ଦଉଛେ, ଦେଖ। ଆନିଦେମୁ ବୋଲୁଛୁ ଗୋ, ଆନିଦେମୁ ବୋଲୁଛୁ। ଆନିଦେବ, ସୁନା ରୂପା ହୀରା ମୋତି ଲାଗିଥିବା। ବାବୁ, ଇ ଗାଁନେ ଦୂତୀକେ ଛାଡ଼ିଦେଲା ଆର୍ ବଡ଼ ଲୁଭନି ନି ନ ପିଲା। ନାଇଁ କାଁ? ସୁନା ରୂପା କାହାକେ ମିଲେ? ଶୁନ ତ, ହେଦିନେ ଆମର୍ ଘରକେ ବୁଲି ଆଇଥିଲେ, କେନ୍ତା କଲେ ଦୂତୀ ଘରେ ଜାନିଛୁ? ସତ୍ କହୁଛେ ମା ମାନେ, ଆମର୍ ଘରକେ ବୁଲି ଆଇଥିଲେ। ଖାଇବାକେ ବି ଦେନୁ, ପେଟେ ଖାଇଲେ। ତୁନ୍ ରେ ତୁନ୍ ଶାଗ୍ ତୁନ୍ ଟିକେ ଥିଲା ଗୋ, ସେ ଶାଗ୍ ତୁନ୍‌କେ କାନିରେ ବାନ୍ଧିକରି ଧରିକରି ପଲଉଥିଲେ। ମୋର୍ ଛୁଆ ନି ଖାଏ, ତୁମକୁ ଖାଲି ଦେଇଦେମୁ, ନାଇଁ କେଁ? ସଖା, ଆର୍ ହସ୍ତକେ ଦେବି ତୋର ସତେ ସୁନା ଚୁଡ଼ି। ହଁ। ଆର୍ କାନକେ କାନର ଫୁଲ। ସତେ ଗୋ। ଆର୍ ନାକକେ ସୁନାଟା ନଥଟେ ଘିନି ଆନି ଦେମି। ଏ ମା। ବାବୁ, ହେଲେ ଗୁଡ଼କେ ବମୁଡ଼ ଫଲ। ଗୁଡ଼କେ କାଣା, ଗୁଡ଼କେ କାଣା? ହେଲେ ଗୁଡ଼କେ ବମୁଡ଼ ଫଲ। ଇତି କେତେ ଲାଗଲେ ଏକର ବୋଲ ବୋଲବା ଯେ, କେତେ ମାର ଖାଇଲେ ଭଲ ଲାଗବା? ହଁ, ବାର କିଛି ନାଇଁ ମିଲଲା। ଆଁ? ସେ ଘୁଲି। ନା ଗୋ ମା ମାନେ, ହେ ବମୁଡ଼ ଫଲକେ ବି ତ ପିନ୍ଧି କରି ଚାଲଲେ ଘଗଲ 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 କରବା। କେନ୍ ମା ମାନେ ଦେଖ ତ ବମୁଡ଼ ଫଲ ପିନ୍ଧି କରି ଚାଲୁଛନ୍ ଯେ, ହେଁ? କାଣା ଭାବଲେ ମତେ? ବୁଢ଼ୀ ବୁଢ଼ା ହେଇଗନି ଯେ ବମୁଡ଼ ଫଲ ଆଡଜଷ୍ଟ କରବା ବୋଲୁଛ? ହେଁ? ଓ। ହଁ। ହେଇ ତ ଛାଡ଼ ସବୁ କଥା, ପଲାସି। ଆଗୋ ହେ ବଡ଼ ବଡ଼ ଘୁଲି ବି ବଢ଼ିଆ ଘଗଲ ଘଗଲ ଘଗଲ। ତାନେ ରୂପାଟା ସୁନାଟା ଲାଗିଥିବା ବେଲେ ମୁଇଁ ଯିମି। ସତେ କାଁ? ଚାନ୍ଦି, ଚାନ୍ଦି, ଚାନ୍ଦି। ଚାନ୍ଦିଟା ନେମୁ? ହଁ। ସତେ କାଁ? ପିନ୍ଧମି। ଆଗୋ ହସ୍ତକେ ଦେବି ତୋର ସତେ ସୁନା ଚୁଡ଼ି, କାନକେ କରନ ଫୁଲ, ନାକକେ ନଥଟେ ଘିନି ଆନି ଦେମି, ଗୁଡ଼କେ ଦେମି ପାୟଲ। ଯଦୁତି କହେବ ମାଇକେ ମର୍ ଯାଇ ଗୋ, ଇ ମର୍ ଦୁଃଖ ଖବର। ଗୋପପୁରୁ, ଗୋପପୁରୁ, ଗୋପପୁରୁ ଯାଇ ରାଧା ଆନି ଦେଲା, ଗୋପପୁରୁ ଯାଇ ରାଧା ଆନି ଦେଲା। ଏ ସବୁ ଘିନି ଆନି ଦେମି ତତେ, ତତେ, ତତେ। ଅଲେଖ। ଇବା ତମେ କେଭୁନ ମାତା ହେଲନ? ଏ ବୁଆ, ତମେ ଯେ ବୋଲେ ବାବା ହେଲନ। ସତେ? ଏ। ଓ। ହେ। ଆରେ ଟୁକେଲ ଗୁଟେ ହେଇ ବାବାର ସାଙ୍ଗେ କେନ୍ତା? ହଁ, ହଁ। ଜୁଲୁନ୍ଦା ଗାଦିକେ ଯିବୁ। ଯିବି ତ। ଆର୍ ଜାନିଛୁ ତ ନନି ଜଗତର କଥା, ମୋର୍ କାଁ ଚୁଟି କଟାବୁ। ନାଇଁ କଟେ ଗୋ ବାବୁ। ସତେ କେଁ? ଆର ଲେଖ ମହିମା, ଦୟା କଲେ ଦୂତୀ ଗୋ, ତତେ ବୁଲେଇ ଆନେମି। ସଖା, ଆର୍ ଗୋପପୁରୁ, ଗୋପପୁରୁ, ଗୋପପୁରୁ ଯାଇ ରାଧା ଆନି ଦେଲା, ଗୋପପୁରୁ ଯାଇ ରାଧା ଆନି ଦେଲା। ଏ ସବୁ ଘିନି ଆନି ଦେମି ତତେ, ତତେ, ତତେ। ଅଲେଖ। ମାଇଲା ରେ। ହେ ତମ ଜାନ ଦୂତୀ ଗୋ ରାଧାପୁରକେ। ହାୟ ରେ ତମ ଜାନ ଦୂତୀ ରାଧାପୁରକେ। ଦୂତୀ ଗୋ। ହଏ ଗୋ। ଆର୍ କାଣା ଆନିଦେମୁ ଜାନଛ କାଁ? ଆଉ କାଣା ଗୋ? ଏଭେ ଗୁଟେ ନୂଆ ଶାଢ଼ୀଟେ ଆଇଛେ। ଏ ମା, କାଏଁ ଶାଢ଼ୀ ଗୋ? ହାୟ ହାୟ ସଖା। ବାବୁରେ। ହଁ, ହଁ। କାଁ ଶାଢ଼ୀ ଆନମା ଜାନିଛ କାଁ? କାଁ ଶାଢ଼ୀ? ମନ ଧ୍ୟାନ ଦେଇକରି ଶୁନ। ପାସରି ପୁସରା ଦେନ ବେଲେ ଫେର୍ କାହିଁ ନାଇଁ ପାରନ ନାଇଁ କାଁ? ବଢ଼ିଆ ଶାଢ଼ୀଟା ଆନି ଦେଇଛୁ। ହଁ, କହ। ଏଭର ନୂଆ ବୋହୂ ଆସନ୍ ମାନେ ସମସ୍ତେ ପିନ୍ଧୁଛନ୍ ସେ ଶାଢ଼ୀ। ସତେ କେଁ? ତମେ ଯଦି ସେ ଶାଢ଼ୀ ପିନ୍ଧିଦେବ, ନି କହନ। ଟପା ଟପ ଲାଗେ ଡୁବଲବା। ଦୁତି ଗୋ, ଆଗୋ ଘିନି ଆନି ଦେମି ମଶାରୀ ଥପିଟେ। ବୁଆ ଗୋ, ଆସ ତ ଗୋ, ଆସ ତ ବେଡୁ ପାରି। ଆଗୋ ଘିନି ଆନି ଦେମି ମଶାରୀ ଥପିଟେ। ଏ ଧନ ପିନ୍ଧି ଦେଇଥିବୁ ତୁଇ। ଆର୍ ଘିନି ଆନି ଦେମି ମଶାରୀ ଥପିଟେ। ଏ ଧନ ପିନ୍ଧି ଦେଇଥିବୁ ତୁଇ। ଏ ବୁଆ ଗୋ। ଏ ମା ମାନେ ବାତ ଛାଡ଼। ଆଗୋ ଶୁନ ତ, ଆଗୋ, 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 ଆଗୋ ଶୁନ ତ। ଆର୍ ପିନ୍ଧି କରି ଗାଁର ନଦକେ ଗାଧି ଗଲେ ଚିଙ୍ଗରି ଧରୁଥିବୁ ତହିଁ। ଇବା, ଦେଖଲୁ, ଇବା, ଆଗୋ, ହେନ୍ତା ହେସ ଯେ ତ ମତେ ଭଲ୍ ନାଇଁ ଲାଗେ। ଆଗୋ, ସଜନୀ, ହଇ କି ସଜନୀ, ସଜନୀ, ଇବା, ଅଟକା ରେ ବା, ଇବା, ଇବା, ହାତ ରେ ବା। ଆଗୋ ଘିନି ଆନି ଦେମି ମଶାରୀ ଥପିଟେ। ମଶାରୀ ଥପି। ଏ ଧନ ପିନ୍ଧି ଦେଇଥିବୁ ତୁଇ। ଆର୍ ପିନ୍ଧି କରି ଗାଁର ନଦକେ ଗାଧି ଗଲେ ଆର୍ ଚିଙ୍ଗିରି ଗିରି ଗିରି ମା। ବିଶ୍ୱାସ କରନି ଏନ୍ତା କହୁଥିବ ବେଲେ। କାଁ ହେଲା? ଛୁଆ ଦୁଇଟା ହେଲାନ ଆଜ୍ଞା, ଦେଖ ତ ସେ ରାଧାକେ ଭଲ ପାଉଛେ ବୋଲି। ସତେ? ହଁ, ଗୁରୁ ପାଟି ଗାର୍ ଧର୍ମି। ସତେ? ମା ମନକୁ। ସୁର୍ନି ଆହାରେ ବୋଲିକରି ରାଧା ନିକେ ଜିମି ବୋଲଛେ ଯେ ମଶାରୀ ଥପି ଆନି ଦଉଛେ। ଛି। ଆଗୋ କାଁ ଶାଢ଼ୀ ପିନ୍ଧବ ସିନେ କହ, ତମେ କହ। କେନ୍ ଶାଢ଼ୀ? କେନ୍ ଶାଢ଼ୀ ବୋଇଲେ ହେଟା ହିଁ ଦେଖଲୁ, ଦେଖଲୁ ପିଲା। ହେଁ? କାଁ ଶାଢ଼ୀ ପିନ୍ଧବ? ଏଇଠି ଆସ। ଘର ଭିତରକେ ଆସ, ଏ ପିଲା। ଶାଢ଼ୀ ଦେଖିଆ। ଦୁତି ଶାଢ଼ୀ ଦେଖିଆ। ଦେଖ, ପୁରାପୁରି। ମତେ ଦିଶୁଛେ? ପୁରାପୁରି ଡଗ ଡଗ ଇଏ ଶୁନ ତ। ତତେ ବି ଦେଖି ପାରୁଛେଁ। ପିଲା ଲୋକ ଆସେ, ଆସେ, ରାୟପୁର କେ ଦିଛେ ରେ। ଇଟା ହଉଛେ, ଇଟା ସେ ମଶାରୀ ପିଲା। ହାଁ? ଇଟା ଯଦି ନେଇକରି ନଦକେ ଗଲୁ କି ନି, ସବୁ ପଲେଇ ଆବେ। ଗୋ ବାବୁ, କେନ୍ ଶାଢ଼ୀ କହେମି? କାଁ ଶାଢ଼ୀ ଗୋ? ଗୋ ବାବୁ, ହଁ। କିଛି ନାଇଁ, ମଶାରୀ ଥପି ଥିବା ନାଇଁ, 20 ହଜରିଆ ସମ୍ବଲପୁରୀ ଶାଢ଼ୀ, ଏ ବା ଫୁଲ ଧଡ଼ି ପଡ଼ିଥିବା, ମାଛ ଛାପ ପଡ଼ିଥିବା, ହାତୀ ଛାପ ପଡ଼ିଥିବା, ହେ ଶାଢ଼ୀ ଆନିଦେବ ବେଲେ ରେ ବୁଆ, ବୁଆ। ମୋର୍ ମନଟା ଖୁସ୍ ହେଇଯିବା। 20 ହଜରିଆ ସମ୍ବଲପୁରୀ ପରେ। ମାଛ ଛାପ ପଡ଼ିଥିବା ଧଡ଼ିରେ, ହାତୀ ଛାପ ପଡ଼ିଥିବା। ହଁ, ହଁ। ଶୁନ ତ ସଖା, ତୁଇ ଅଛୁ ଆମର ଘରେ ହଲିଆ ଗୁଠିଆ ଲୋକ। ଆର୍ କାଁ ତୁଇ ରଜାର ଫୁଲ ଆଗା। ବାବୁରେ, ଶୁନ ତ, ମୋର୍ ବୁଆ ଯେନ୍ ନାଇଁ କାଁ ତତେ ଯେନ୍ 2 ଏକର ଦେଇଛେ ଯେନ୍, ହେ ତଲି ବାହାଲରଟା, ହେଟା ବିକି ଦେମା ଆର୍ ଦେଇଦେମା। ଦେଇଛୁଁ। ସତେ କାଁ? ଦେବ ତ? ଆନିଦେମ, ଆଗ ଘିନି ଆନି ଦେମି ଗୁଟେ ସମ୍ବଲପୁରୀ, ତନ ପିନ୍ଧି ଦେଇଥିବୁ ତୁଇ। ଆଗ ଘିନି ଆନି ଦେମି ଗୁଟେ ସମ୍ବଲପୁରୀ, ଏ ଧନ ପିନ୍ଧି ଦେଇଥିବୁ ତୁଇ। ସଖା ହୋ। ଦେଖ ରେ ମା, କେତେ ଉଷଦ ଦେଖ, ସମ୍ବଲପୁରୀ ପିନ୍ଧମି ବୋଲୁଛ। ଆଗୋ ବାବୁ, ଇହାଦେ ପଇସା ପତର ଟିକେ କମ୍ କିନି, ହେତିର୍ ଲାଗି ଇଟା ଟିକେ ପିନ୍ଧି ଯେ ନା ଗୋ। ତୁମେ ଆନିଦେଲେ ଚକଚକେଇ ଯିମି ନା। ତମର ଆଡ଼େ କେତେଟା ଧଡ଼ି ଚଲୁଛି? ହେଁ? ତମର ଆଡ଼େ କେତେଟା ଧଡ଼ି ଚଲୁଛେ ଶାଢ଼ୀ? ସମ୍ବଲପୁରୀର? ହଏ। ଏ ବା ମତେ ତିନିଟା ଧଡ଼ି ବାଲା ଦରକାର। ବାଃ। ତିନିଟା ଧଡ଼ି? ହେଁ? ଏ ପିଲା, ଏବେ ଆସଲା ନ ତିନି ଧଡ଼ି ବି। ସବକରୁ ଅଲଗା ଡିଜାଇନ ପିନ୍ଧମି, ତିନିଟା ଧଡ଼ି ଥିବା ବେଲେ ହେବା। ସତେ କେଁ? ଆଗୋ ଘିନି ଆନି ଦେମି ଗୁଟେ ସମ୍ବଲପୁରୀ, ଏ ଧନ ପିନ୍ଧି ଦେଇଥିବୁ ତୁଇ। ସଖା, ଆର୍ ପିନ୍ଧି କରି ଗାଁର ବାଟେ ଚାଲୁଥିଲେ, ହେ ମୋର ବବା ନେବା ତତେ ବୋହି। ଇଏ ହେନ୍ତା ନାଇଁ ସେ ଆଗୋ ବାବୁ, ମୁଇଁ ରିସ୍ମି ନାଇଁ ହୁଏ। ହଁ। ବବା ମତେ ନି ବୁହନ୍, ମୁଇଁ ତାହାକୁ ବୋହି କରି ନେସି। ସତେ? ହଁ। ଏ ବାବା। ଆର୍ ପିନ୍ଧି କରି ଗାଁର କୁଲି ଚାଲୁଥିଲେ, ତୁକେ ନେବେ ତତେ ବୋହି, ଯଦୁତି କହେ। ମାଇକେ ମୋର୍ ଯାଇ ଗୋ, ଇ ମୋର୍ ଦୁଃଖର ଖବର। ଗୋପପୁର, ଗୋପପୁର, ଗୋପପୁର ଯାଇ ରାଧା ନିଜଲା, ଗୋପପୁର ଯାଇ ରାଧା ନିଜଲା। ଏ ସବୁ ଘିନି ଆନି ଦେମି ତତେ, ତତେ, ତତେ। ଦୂତୀ ଗୋ। ହଁ, ହଁ। ଆର୍ ଗୋପପୁର ଯାଇ ହେ ମୋର୍ ମାଇକେ ଆନି ଦେଲା ଗୋ, ସବୁ ଘିନି ଆନି ଦେମି ତତେ। ସତେ କହୁଛ? ଏ ତମେ ଜନ ଦୂତୀ ଗୋ ରାଧାର ପୁରକେ। ହଏ ଗୋ, ତମେ ଜନ ଦୂତୀ ଗୋ ରାଧାର ପୁରକେ। ସଜନୀ। କଲେ କଲେ କଥାଟେ କହେମି ଗୁପ୍ତରେ। ଏ ବିଲା, ବେ କାଣା କହିଦେଲୁ ରେ? ହେଁ? ଇ ବୁଆ? ଆଗୋ, ତୁମେ ବୋଲେ ଟଙ୍କା 10,000 ଦେବ। ହେଁ? ଟଙ୍କା 10,000 ଧରେଇ ବୋଲଛନ୍। ଟଙ୍କା 10,000 ତ ତୁମକୁ ଧରେଇ ବୋଲଛନ୍। ମତେ? ହଇ। ଏ ପିକଅପ୍ ନ ଥୁଇ ଦେଇଛେ, ଆମର ପିକଅପ୍ ନ। ଜଏନ୍ ଦେବ। ହେଁ? ଜଏନ୍ ଦେବ। ସକାଲେ ଦେମି। ଇହାଦେ ଯିମି ଗୋ। ଆଗୋ, ଆଗୋ, ଆଗୋ। ଇଟା ଦେଖ, କହେବ। ଇଏ, ଯ, ଯାଉଛେଁ ଯ। ଯେ ଶୁନ ତ। ଆଏଁ? ନାଇଁ କହବ ବୋଲେ ମୋର୍ ମୁଡ୍ ଖାଇବ। ମୁଡ୍ ଖାଇମି? ହଁ। ସିରେ ଟୁପେ ବାର କରି ଦେଇଛ। ଉନି କଣ କୁହା? ଆଗୋ, ବାବୁକେ ଛଅ ସାତଟା ସେଲେନ୍ ବି ଲାଗିଥିଲା। ଯିବ କି ଗୋ ସେଲେନ୍ ବାଲା? ଫେର୍ ମାନେ କହିଲେ ଝାଡ଼ା ଦୁଆରେ ବେହେରକେ ହଉଛେ। ହେଟା କହେମି ନ ବୁଆ। ଶୁନ ତ, ଆଗୋ, ଆଗୋ, ଆଗୋ। ଗୁଟ ଗୁଟ। ଗୁଟ ଗୁଟ କରି କହେମି। ଛି ରେ। ଛି, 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 ପୁରା ଫୁଲ ଟେନସନ। ବନେ କାଲ ମୁହାଁଟେ ଗଲା, ବନେ। ଆଗୋ, ଆନି ଦେବ ଦେଖ ଗୋ। ବୁଆ, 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 ରାଧା, ରାଧା। ହାୟ ରାଧା, ହାୟ ରାଧା, ଇ କରି ଜୀବନ ପଲେଇ ଯିବା। ଦେଖ ତ ବୁଆ, କେଡ଼େ କାଲ ଗୁଟେ ଗଲା ଜାନିଛ, କେଡ଼େ ବିପଦ ଗୁଟେ ଗଲା। ଅନି ନ ପଲାଲା। ବୋଇଲେ ଏଇଟା କେନ୍ତା କର୍ମା? ହେନ୍ତା ହେଲେ ଯିବାର ପଡ଼ବା। ଗୁରୁଦୁ ଜିନିଷ ପତର ଦେମି ବୋଲଛନ୍ ବୋଲେ ଯିମି।